ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର, ହର ହର ମହାଦେବ। ତ ସକାଲର ବାଜିଲାନା 8 ଆର୍ ମୁଇଁ ଭିଡିଓଟା କରିଛେଁ ଏବେକା ଷ୍ଟାର୍ଟ। ମୁଇଁ କିନ୍ତୁ ଡ୍ରାଗନ୍ ଫ୍ରୁଟ୍ ଗଛଟି ଜଗେଇଥିନି, ମଞ୍ଜିରୁ ଜଗେଇଥିନି। ଆକ୍ଚୁଆଲି ହସ୍ପିଟାଲ ଯାଇଥିନି ଯେନୁ ଡ୍ରାଗନ୍ ଫ୍ରୁଟ୍ ଆଣିଥିନି, ତ ସେଟା ମଞ୍ଜିରୁ ଜଗେଇଥିନି। କେତେ ଥରସ କଲେ ଆଙ୍କରିଲା, ଆଙ୍କରିଲା ପରେ କିନି ଏତ୍କି ଟିକେ ଡେଙ୍ଗ୍ ହେଇକରି ରହିଯାଇଛେ। ତ ସବୁଦିନ ଘାଏକେ ମତେ ଦେଖବାର୍ ଲାଗି ପଡୁଛେ ଯେ ସେଟା ବଡ଼୍ ହଉଛେ କି ନାଇଁ ହେବାର୍, ବଢ଼ି ନାଇଁ ହେବାର୍। ଆଉ ସେଥିର୍ କେନ ଟିପିକେ ଖୁଟେଇ ବି ଦେଲା। କେତେ ଦିନ ବଢ଼େସି, କେନ୍ କେନ୍ ଜଗେଇଛ ହେଲେ କହେବ ତ ଘା ମତେ। ଡ୍ରାଗନ୍ ଫ୍ରୁଟ୍ର କିନି ମତେ ଚାରା ନାଇଁ ମିଲୁଛେ, ନହେଲେ କିନି ଏତେ ଡେଙ୍ଗର ଚାରା ଗୁଟେ ଘିନି ଆନତି। 100-200 ଟଙ୍କା ନେତା ପଛେ ନେତା ବେଲେ। ତ ଆପଣମାନଙ୍କୁ ଗୁଟେ ଜିନିଷଟା କହେମି, ମୁଇଁ କିଛିଟା ଭିଡିଓ ମୁଇଁ ଇନ କିନି ଏଡ୍ କରମି, କିଛିଟା ଫଟୋ ଏଡ୍ କରମି। ଯେନ୍ ମାନକେ ବି ଦରକାର ଅଛି କିନି, ସେମାନେ ଯାଇକରି କମେଣ୍ଟ ବକ୍ସରେ ସବୁଥିର୍ ଲିଙ୍କ୍ ଥିବା, ଯାଇକରି ପରଚେସ୍ କରିପାରବେ। ଏବେ ଦେଖ, ଆଗକେ ଆସୁଛେ ରାକ୍ଷୀ ବନ୍ଧନ। ରାକ୍ଷୀ ବନ୍ଧନରେ ସବୁ ବହେନ୍ ମାନେ ସୁନ୍ଦର ସୁନ୍ଦର ଡ୍ରେସ୍ ମାନେ ପିନ୍ଧସନ୍। ଜନ୍ମାଷ୍ଟମୀ ଆସୁଛେ, ରାକ୍ଷୀ ବନ୍ଧନ ଆସୁଛେ, ତାପରେ ନୂଆଖାଇ ଆସୁଛେ, ଗଣେଶ ପୂଜା ଆସୁଛେ। ସପିଂ ତ ସବକେ କରବାର୍ ଥିସି ଏଖା। ତ 2 ତାରିଖ ଦିନ କିନି ସେଲ୍ ଲାଗୁଛେ, ତ ସେଥିର୍ ଲାଗି କିନି ମୁଇଁ ଆଗରୁ ଆଗରୁ ସବକେ ପ୍ରିପେୟାର କରିଦେଇଛେ। କାହାର କାହାର ପାଖେ ଯଦି ପଇସା ନାଇନା, ତାର୍ ବୟଫ୍ରେଣ୍ଡ ମାନକେ ମାଗି ପାରବ, ଯେନ୍ କନିଆ ମାନେ ଅଛନ୍ ତାକର୍ ଘଇତା ମାନକେ ମାଗି ପାରବ। ମୋର୍ ସବୁ ବୋହୂ ମାନେ, ମୋର୍ ଦଦା ମାନକେ ସୁଲା ହ ପଇସା ଜିନିଷ ଏନି। ଆରୁ ଆଗରୁ ଆଗରୁ ଲିଙ୍କ୍ ପଠେଇ କରି ନିଜର୍ ଭାଇରୁ ବି ଗିଫ୍ଟ ହାସିଲ୍ କରିପାରବ। ତ ମୁଇଁ କିଛିଟା ଫଟୋ ଭିଡିଓ ମୁଇଁ ସେୟାର କରୁଛେଁ ଇନ, ଯାଇକରି ଦେଖବ। ଆର୍ ଯେନ୍ଟା ଭଲ୍ ଲାଗ୍ବା କିନି କମେଣ୍ଟ ବକ୍ସରେ ସବୁଥିର୍ ଲିଙ୍କ୍ ଦେଇଥିମି, ଯାଇକରି ଘିନି ପାରବ। ସେଲ୍ ଲାଗୁଛେ ବୋ, ମିଶୋ ସେଲ୍ ଲାଗୁଛେ, ହେଥିର୍ ଲାଗି ମୁଇଁ କହି ନଉଛେଁ। ତ ଏବେକା ବାଜଲାନା 8 ଆରୁ ମତେ କରବାର୍ ଅଛି କାମ୍, କେଁଥିର୍ ଲାଗି ଆଜ୍ ଯିବାର୍ ଅଛି ଆମର୍ ଗାଁ। ତ ଆମର୍ ଗାଁ ଯିବାର୍ ଲାଗି କିନି ମୁଇଁ ତ ଦେବକେ କେତେ ବତେ ଭୁରତେଇଛେଁ। ତ ମାନେ କହୁଛନ୍ ରହେବାର୍ ମନ୍ ଅଛି ବୋଇଲେ ଦିନେ ଅଧେ ରହିଯା। ଇ ରହେବ ରହେବ ବୋଲି ଏଥର କାଏଁ ଯେ କହୁଛନ୍, ତ ମୁଇଁ ବିଲକୁଲ ବି ନା ରହେବେନି। ତ ପାଗ୍ ତ ବହୁତ ହି ସୁହାନା ସୁହାନା କରିଛେ, ଲେକିନ୍ ଆମେ ଗାଁ ଗଲା ବେଲକେ ବର୍ଷି ନାଇଁ ଦଉ। କାଲି ମୁଇଁ ତାଲ୍ ପିଠା ବନାମି ବୋଲି ସବକେ କହିଥିଲି, ତ ତାଲ୍ ପିଠା ଫେର୍ ବନାମି। ଚାଲ ବନାମା। ସବୁ ଆନିକି ରଖିଛେଁ, କାଲି ବେଲବୁଡ଼ିଆ ମୁଇଁ ଆନି ନାଇଁ ପାରିଥିନି, ହେଥିର୍ ଲାଗି ମୁଇଁ ବନେଇ ନାଇଁ ଥିଲି। ତ ମୁଇଁ ସବୁ ଜିନିଷ୍ ଆନିକରି ରଖିଛେଁ, ତ ବନାମା ଏବେକା। ଖାଲି ପାଏନ୍ ବର୍ଷା ଟିକେ ନାଇଁ ଦଉ, ଏନ୍ତା ବାଦଲ୍ ପାଗ୍ ପଛେ କରୁଥୁ, ବର୍ଷା ନାଇଁ ଦଉ। ବହୁତ ମନେଇ କରି ନେବାର୍ ଲାଗି ପଡୁଛେ ମଣିଷଟାକେ। ତ ଏବେ ସନ୍ଧ୍ୟାରେ ଯିମା ଆରୁ ଆର ଦିନ ସକାଲ ସକାଲ ଭାଗି ଆସ୍ମା, ଆସ୍ଲା ପରେ ବଜାର ଯିମି ବୋଲଛନ୍। ତ ଯିବ ଅଥା ହେତେ, ତାରପରେ ସେନ ପହଞ୍ଚିବ 5 ବଜେ, ଖାଇବ ପିଇବ, ସେନ ଶୁଇବ। ଗାଁର ଲୋକ୍ ନାଇଁ ଦେଖବାର୍ ଆଗରୁ କିନି ଉଠିକରି ଘରକେ ପଲେଇ ବି ଆସିଥିବ ନା। ମାନେ ଆଜି ସକାଲ ବି ଇନ ପାଏଲା, କାଲକର ସକାଲ ବି ଇନ ହିଁ ପାଏବା। କାଁ କରବ, ରହେବ ବୋଲଛନ୍, ବାକି ମୁଇଁ ନା ରହେ ବୋଲଛେଁ। ମୋର୍ ମନ୍ ବିଲକୁଲ ନାଇଁ ରହବାର୍ ଇଥର। ଆର ଥର ଗଲେ ରହେମା। ବହୁତ ଦିନ ହେଇଗଲା, ବହୁତ ଥର କହିଲେ ନା, ଆସ୍ବ, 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 ଆସ୍ବ। ଏମାନଙ୍କର କାମରୁ ହିଁ ଫୁରସତ ନାଇଁ ମିଲୁଛି, ହେଥିର୍ଲାଗି ଯାଇ ନାଇଁ ପାରୁଛୁ। ଚାଲ ଫେର୍ ପିଠା ବନାମା। ଝୁନୁ ବି କହିଛି ତାଲ୍ ପିଠା ଆନିଦେବୁ ଗୋ ନାନୀ ବୋଲି, ପିଠା ବନାମା ଚାଲ। ବନାମି କାକରା ପିଠା, ତାର୍ ସାଙ୍ଗେ ସାଙ୍ଗେ ଟିକେ ବାକି ମଣ୍ଡା ପିଠା ବି ବନେଇ ପକାମି। ମତେ ଭଲ୍ ଲାଗ୍ସି କିନି, ହେଥିର୍ ଲାଗି। ଦେଖୁଛ ତ ମୋର୍ ହେଲ୍ଥ କେନ୍ତା ଗ୍ରୋ କରୁଛି ଯେ। ହେଥିର୍ ଲାଗି ମଣ୍ଡା ପିଠା ଟିକେ ବନାମି। ତଲା ହୁଆ ନାଇଁ ଖାଇଲେ ବି ସିଝା ହୁଆ ତ ଖାଇ ପାରମା। ନଦୀର୍ ପାଏନ୍ ଆସ୍ଲା କେ ସବୁ ବୁତଲ୍ ମନ୍ଥି ଭରି କରି ରଖିଛେଁ। ସେ ବୁତଲ୍ ମନ୍କେ ଏବେ ମୁଇଁ ଫ୍ରିଜରେ ରଖିଦେଲି। ପାଞ୍ଚ ଛଅଟା ବୁତଲ୍ ଏକା ସାଙ୍ଗେ ଭରି ଦେମି ବେଲେ କିନି ଆରାମସେ 2-3 ଦିନ୍ ହେଇଯାଏସି। କେନ୍ଥିର୍ ଲାଗି ଆମର୍ ଦେବ୍ ବାବୁ ତ ଦାଁତ୍ ଦୁଖାର୍ ମାରେ ଥଣ୍ଡା ପାଏନ୍ ପିଇ ପାରବାର୍ ନାଇଁ। ଯାହା ବି ପାଏନ୍ ପିଇସି ମୁଇଁ ଟିକେ ରଚେ ପିଇସି, ସେ ବି ଟିକେ ରଚେ ପିଇସି, ବହୁତ ନାଇଁ ପିଆଁ ବୋଲ ତ ମତେ ବି ତ ପ୍ରୋବ୍ଲେମ୍ ହେସି କିନି ହେଥିର୍ ଲାଗି। ତାପରେ କିନି ତାଲ୍ ରସ୍ ଯେନ୍ଟା କି ମୁଇଁ କାଲି ମୁଇଁ ବନେଇ ବୁନା କର, ଅଟେ ଉଟା କର, ଛାନି ଛୁନା କର ସବୁ ରେଡି କରିକି ରଖିଥିଲି। ଖାଲି ଆଏଜ୍ କିନି ମତେ ସେଟାକେ ନାପବାର୍ ଅଛେ ଆର୍ ସେଟାକେ ବନାବାର୍ ଅଛେ। ତ ଇନ ମୁଇଁ କେତେ ଗ୍ଲାସ୍ ହଉଛେ ବୋଲିକରି ପହେଲା ମୁଇଁ ନାପିଦେଲି, ଆର୍ ନାପଲା ପରେ ଜାନଲି ଯେ ଇଟା 3 ଗ୍ଲାସ୍ ହଉଛେ, ଆର୍ ଦୁଇ ପକେଟ୍ ସୁଜି ଯଦି ଘାଣ୍ଟବାର୍ ଅଛେ, ତ ତମକୁ 4 ଗ୍ଲାସ୍ ପାଏନ୍ ଇଥି ନିହାତି ଜରୁରୀ ହେବା, ଯଦି ସୁଜିକେ ଘାଣ୍ଟୁଛ ବେଲେ। ଆର୍ ଇନୁ କମ୍ ବେଶୀ କରବ ବେଲେ କିନି ପାଣିଆ ହେଇଯିବା, ନାଇହେଲେ ଟିକେ ଗାଠୁଆ ହେଇଯିବା। ଗାଠୁଆ ବେଲେ ଭଲ୍ କରି ସୁଜିଟା ନାଇଁ ସିଝେ। ତ ଇନ କିନି ହେଇଯାଇଥିଲା ଆରାମସେ 4 ଗ୍ଲାସ୍ ପାଏନ୍। 4 ଗ୍ଲାସ୍ ପାଏନ୍କେ ମୁଇଁ ଛାଡ଼ିଦେନି ଡବକିବାର୍ ଲାଗି। ଆର୍ ସେ ପାଏନ୍କେ କିନି ଏକ୍ଚୁଆଲି ତାଲ୍କେ ଅଟାଲି ମୁଇଁ କାଏଁଥିର୍ ଲାଗି, ଯଦି ବନାବାର୍ ଅଛେ ପାଏନ୍ ଦେଇକରି ତ ଅଟାଲି କାଏଁଥିର୍ ଲାଗି, ଇ ଜିନିଷଟା ତ ପହେଲା ଭାବବେ ଏକା ସମସ୍ତେ, ମୁଇଁ ଜାନିଛେଁ। ତ ଯଦି କିନି ତମକୁ ତାଲର ବନାବାର ଅଛେ, ତ ଇଟା କିନି ଟିକେ ପିତକୁର ପିତକୁର ଟାଇପ୍‌ର ଲାଗ୍ସି। ତ ସେଥିର୍ ଲାଗି କିନି ଇଟାକେ ଭଲସେ କରି ଅଟାବ, ଭଲସେ କରି ଡବକାବ ବେଲେ କିନି ଇଟାର ଯେନ୍ ଟେଷ୍ଟଟା କିନି ପଲାସି, ମାନେ ପିତକୁର ପିତକୁର ଟାଇପ୍‌ର ନାଇଁ ଲାଗେ। ହେଥିର୍ ଲାଗି ଇଟାକେ ପହେଲା ମୁଇଁ ଅଟେଇ ଦେଇଥିନି। ତାର୍ ପରେ କିନି ଇନ ମୁଇଁ ଇଲାଇଚି ରଖିଥିଲି। ତ ପିଠା ମିଠା ଯଦି ବନଉଛେଁ ଆର୍ ଇଲାଇଚି ନାଇଁ ପକାମି, ମୋର୍ ତ ସେଟା ହେଇ ନାଇଁ ପାରେ। ତାର୍ ପରେ କିନି ମୁଇଁ କାଣା କଲି, ଇଟା ଇଲାଇଚିକେ ଚୁପମି, ଚାର୍ ପାଞ୍ଚଟା ଏନ୍ତା ବାହାର୍ କରି ପକାଲି, ସିଲ୍ ଧରି କରି ଚୁପି ଦେଲି। ଆଉ ଇନ ଆୟୁ ଘେ ଡୁଙ୍ଗି କରି ଗଲା ଯେ କାଣା ବନୁଛେ ବୋଲିକରି। ଦୁଇଟା ଏବେ ଟ୍ୟୁସନ୍‌ରୁ ଆସୁଛନ୍। ତାପରେ ଅଂଶିକା ଆସିକରି ପଚାରୁଛେ, "ମା ଗୋ, କାଣା ବନଉଛୁ?" ତ ମୁଇଁ କହେଲି, "ଇଟା ପିଠା ବନୁଛେ।" ତ ଦୁଇଟା କିନି ଉସତର ମାଡ଼େ ନାଇଁ କହନା, ଅଧା ମାନେ ଗଧା ବୁଡ଼ା ସାରି ଦେଇଛନ୍ ନା, ଜାନିଛ କିନି? ମାନେ ଅଧଖଣିଆ ଗଧା ବୁଡ଼ା ବି ହଉ, ବାକି ଗଧା ବୁଡ଼ା ସରି ଯାଇଥାଉ। ତାପରେ କିନି ମୁଇଁ ଇନ ଗୁଡ଼୍ ବାହାର୍ କରି ପକାନି। ଗୁଡ଼୍‌ର କିନି ମୁଇଁ ପୁର୍ ଦେମି, ହେଥିର୍ ଲାଗି ଗୁଡ଼୍ ଆଉ ନଡ଼ିଆର ପୁର୍ ଦେମି। ନଡ଼ିଆ କୁରା ଅଲରେଡ଼ି ମୁଇଁ ରଖିଛେଁ, ଯେନ୍ଟା କି ମୁଇଁ ଅନଲାଇନ୍ ମଗେଇଥିନି। ଆପଣମାନଙ୍କୁ ଯଦି ମଗାବାର ଅଛି ବୋଇଲେ ଏଟାର୍ ଲିଙ୍କଟା କିନି ମୁଇଁ କମେଣ୍ଟ ବକ୍ସରେ ପିନ୍ କରିଦେଇଥିମି, ତ ଆପଣମାନେ ସେନୁ ମଗେଇ ପାରବେ। ଏଥିଟା ଗୁଡ଼୍‌କେ ମୁଇଁ ପହେଲା ତ ଚୁରା କରିଦେନି। ଇଟାକେ ମୁଇଁ ସେ ଯେନ୍ କଢ଼େଇରେ ଗରମ୍ କରସି, ବନାସି, ହେନ୍ତା ନାଇଁ ବନା ହେନା, ଇଟାକେ ଖାଲି ମୁଇଁ ସୁଖା ସୁଖା ଭରିଦେମି, ଯେହେତୁ ମତେ ପିଠା କରବାର ଅଛି, ତ ଏନ୍ତା କଲେ ବି ହେସି। ତାପରେ ଇନ ମୁଇଁ ନଡ଼ିଆର ପାଉଡର, ଯେନ୍ଟାକି ମୁଇଁ ଅନଲାଇନ୍ ମଗେଇଥିଲି, ବହୁତ ବଢ଼ିଆ ପାଉଡର ଆସିଛେ, ବହୁତ ଭଲ୍ ଲାଗଲା। ବାକି ପାଉଡର ମୁଇଁ ରଖିଦେଇଛେଁ, ଇଟା ମୁଇଁ ବର୍ଫି ବନାମି ଯେତେବେଲକେ ରାକ୍ଷୀ ପୂର୍ଣ୍ଣିମା ହେବା ହେତେବେଲକେ। ତ ଇନ ତାର୍ ପରେ କିନି ମୁଇଁ ସବୁକେ ଭଲସେ କରି ମିକ୍ସ କରି କରି ସାଇଡ୍ କରି କରି ରଖିଦେମି। ଆର୍ ଯେନ୍ ଗୁଟେ ଗୁଡ଼ଟା ଅଛେ, ହେଟାକେ ମୁଇଁ ହେତେ ହିଁ ଝପେଇଦେମି। ତ ଚିନି ଟିକେ କମ୍ ବି ଲାଗିପାରେ ବଇନେ ଗୁଡ଼କେ ବି ଦେଇଦେଲି, କାଏଁ ଯେ ହେଟାକେ ରଖ୍ମି ବଇନେ ବହୁତ ଦିନ ହେଇଗଲା ନା, ଗୁଡ଼ ବି ରଖି ରଖି ଖରାପ ହେଇଯିବା, ହେଥିର୍ ଲାଗି ହେନ ହିଁ ପକେଇଦେଲି। ତାର୍ ପରେ ଚିନି ଦୁଇ ଉଞ୍ଜିଲା ବନେ କରି ଦଉଛେଁ, କାଏଁଥିର୍ ଲାଗି କିଛି ପିଠାରେ ମୁଇଁ ପୁର୍ ଭରମି ତ କିଛି ପିଠାରେ ପୁର୍ ନାଇଁ ଭରେ, ହେଥିର୍ ଲାଗି। ଅଧା ପିଠାରେ ପୁର୍ ନାଇଁ ଭରେ କାଏଁଥିର୍ ଲାଗି, ଅଧା ପିଠାରେ ପୁର୍ ଭରବେ କାଏଁଥିର୍ ଲାଗି ତ ଭାବୁଥିବେ ଏଖା, ତ ମୁଇଁ କହିଦଉଛେଁ। ଅଧା କିନି ମୁଇଁ ମଡ଼ା ପିଠା ବନାମି, ଅଧା କିନି ମୁଇଁ କାକରା ପିଠା ବନାମି। ଆଉ ଏଇଟା ପୁର୍ ଦିଆ ପିଠା ବନାଲେ ବି ଭଲ୍ ଲାଗ୍ସି, ଆରୁ ପୁର୍ ନାଇଁ ଦେଇକରି ବନାଲେ ବି ଭଲ୍ ଲାଗ୍ସି। ତ ହେତ୍କି ସାରାକେ ମୁଇଁ ପୁର୍ ବନାବାର୍ ଲାଗି ନାଇଁ ଚାହେବାର୍, ତ ହେଥିର୍ ଲାଗି ପୁର୍ ନାଇଁ ଦିଆଁ, ମାନେ ନାଇଁ ଭରେ କିଛି ପିଠାରେ, କିଛି ପିଠାରେ ଭରିଦେମି। ତାର୍ ପରେ କିନି ଇନ ସୁଜି ଦୁଇ ପ୍ୟାକେଟ୍‌କେ ମୁଇଁ ଆରାମସେ କରି ଚିର୍ଲି। ଚିରି ସାରଲା ପରେ କିନି ଇଟା ମୁଇଁ ଏଖଲା ହିଁ ବନେଇ ପକାମି, ଏଖଲା ହିଁ ପାରଙ୍ଗମ। କାଣା ଅଲଗା ଲୋକ ଜରୁରତ୍ ଅଛେ ବୋଲଛ କେଁ ମତେ? ମୁଇଁ ଯାହା କରସି ଏଖଲା ହିଁ କରି ପକାସି। ମତେ କିଏ ଆରୁ ମାନେ ସାହାଯ୍ୟ କରୁ ନାଇଁ କରୁ, ଜାନିଛ କିନି? ତ ଦେବ୍ କିନି କାଣା ବୋଲଛନ୍, କାଲି ଯେ ରାତି ବନାମା, ତମେ ମୁଇଁ ବନାମା, ଘାଏ ବି ନାଇଁ କହେଲେ ଯେ ସେ ପିଠା ବନାଲ, ବନାମା, ମାନେ କିଛି ନାଇଁ, ବନେଇ ସାରଲ କେଁ, ଖାଏମା କେଁ? ହଏ, ବନେଇ ଦେଇଛେଁ, ଖାଇ ଆସ ନା ବେନି। ତାପରେ ମତେ ଯେନ୍ ଘୁଷା ଲାଗ୍ସି ଯେ ନାଇଁ କହନା। ତ ଇନ ତାପରେ କିନି ଘାଣ୍ଟି ଘୁଣ୍ଟା ଦେଲି, ଆରୁ ସୁଜି ଘାଣ୍ଟବାଟା କିନି ମତେ ଭିଡ଼୍ ନାଇଁ ପଡ଼େ, ବେଶୀ ଟାଇମ୍ ନାଇଁ ନିଏ କିନି, ଘାଣ୍ଟବାରେ ବେଶୀ ଟାଇମ୍ ନାଇଁ ନିଏ। ଗୁଟେ ଡବକା ଡବକିଲେ ସୁଜି ସିଝିଗଲା, ଖରାପ୍ ବି ନାଇଁ ହୁଏ। ବାକି ଚାଉଲ୍‌ରଟା ବୁଆ ଗୋ, ମୋର୍ ବେଣ୍ଡ ବାଜି ଯାଏସି। ଘାଣ୍ଟୁଥିବ, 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 ଆର୍ ମୁଇଁ ତ ସେଥିର୍ ବତର୍ ଆଏଜ୍ ତକ୍ ବି ନାଇଁ ପାଏବାର୍ ଯେ କେତେକ୍ ପାଏନ୍‌ରେ କେତେକ୍ ଚାଉଲ୍ ଗୁଣ୍ଡ ଦେଲେ ସେ ପିଠାଟା ବନବା କିନି, ମୁଇଁ ଆଏଜ୍ ତକ୍ ନାଇଁ ଜାନି ପାରବାର୍, ସତ୍ କହେଲେ ହେବା। ତ ହେଥିର୍ ଲାଗି ସେଟାକେ ଘାଣ୍ଟୁଥିବ, ଘାଣ୍ଟୁଥିବ, ବାକି ଇଟା କିନି ମତେ ସହଜ୍ ଲାଗ୍ସି। ହେଥିର୍ ଲାଗି ମୁଇଁ ସୁଜିର ପିଠା ବେଲେ ଏକ୍ଲା ଲୋକ୍ ବି କରିଦେମି। ତାପରେ ଯେତେବେଲେ ଢେଣା ହେଇ ଆସ୍ଲା, ତାପରେ ଇଟାକେ ମୁଇଁ ଆର୍ ଗୁଟେ ତାତିଆରେ ବାହାର୍ କରିଦେନି। ତାତିଆ କହେସନ୍ କି ଇଟା କାଣା କହେସନ୍ ଯେ ମୁଇଁ ବି ନି ଜାନେ, ଆମେ ତ ଘମଲା କହେସୁଁ। ମୋର୍ ହିସାବରେ ମୁଇଁ ଘମଲା ନା, ହେଟା ଯାହା ବି ହେଇଥାଉ, କାଣା କହେସନ୍ ଯେ ମୁଇଁ ବି ନି ଜାନେ। ତାପରେ ଇଟା ପାତିଆ ସାହାଯ୍ୟରେ କିନି ସବୁକେ ମୁଇଁ ବାହାର୍ କରିଦଉଛେଁ। ଟିକେ ଥଣ୍ଡା ହେଲା ପରେ ଇଟାକେ ବନାମି। ଥଣ୍ଡା ନାଇଁ ହେଲେ ବି ଗରମ୍ ଗରମ୍ ବି ବନେଇ ପାରବ, କାଏଁଥିର୍ ଲାଗି କି ଇଟା ପୁର୍ ଭରବାଟା ହେଲେ ଟିକେ ଭିଡ଼୍ ପଡ଼୍ସି, ଆର୍ ପୁର୍ ନାଇଁ ଭରବାଟା ହେଲେ ତମେ ଗରମ୍ ଗରମ୍ ବି ବନେଇ ଦେଇ ପାରବ। ଆର୍ ଆମ୍କେ କେନ ଗରମ୍ ଚିଆଁସେ, ଆମେ ତ ପୁରେ 12 ପ୍ରକାର ଲୁହାତି ବନା ହେଇଛୁଁ, ଆମ୍କେ କେନ ଗରମ୍ ଚିଆଁସେ, ଥଣ୍ଡା ତ ନାଇଁ ଚିଆଁହେ, ଗରମ୍ କାଣା ଆମ୍କେ ଟେକ୍ବା ବୋଲଛ? ପୁରା ଗରମ୍‌ର ଲୁହା ତରଲେଇ କରି ପିଇଦେମୁ, ଫେର୍ ବି ଆମେ ନାଇଁ ଜମୁ, ଜାନିଛ କିନି? ତ ଇନ ତାର୍ ପରେ କିନି ମୋର୍ ସରଲା କାଢ଼ା କୁଢ଼ି, ଏଟାକେ ଟିକେ ବାଗି ୱେଟ୍ କରସିଁ, ଟିକେ ଥଣ୍ଡା ହଉ, ମଣିଷ୍‌ର ହାତ୍ ପୁଡ଼ିଗଲେ କେନ୍ତା କରବ? ତାପରେ ଗରମ୍ ଗରମ୍ ଏଖା କିନି କଢ଼େଇରେ ତେଲ୍ ବସେଇଦେଲି, ହାତ୍ ଦେଇ ନାଇଁ ପାରବାର୍, ଦେଖୁଛ କିନି ଯେନ୍ ବତରେ ଛଟ୍ ଛଟ୍ ହଉଛେଁ ଯେ। ତାପରେ ସେତ୍କି ଭିତରେ ମୁଇଁ ଇଟା ପିଠାଟା ବନେଇ ପକାଲି, ଆର୍ ଗୁଟେ କଢ଼େଇରେ ପାଏନ୍ ଦଉଛେଁ, ସେନ ମୁଇଁ ସିଝାମି ମଣ୍ଡା ପିଠା। ଚାଲ ଫେର୍ ମଣ୍ଡା ପିଠା ବି ବନାମା। ତମେ କାଁ କାଣା ପିଠା ବନେଇ ଜାନସ ତାଲର ଘାଏ, ମତେ କମେଣ୍ଟ କର। କିଏ ବି କମେଣ୍ଟ ନାଇଁ କରୁଛେ, ସବକେ ମୁଇଁ କହୁଛେଁ ଫିର୍ ବି। ତ ଇନ କିନି ଗୁଟେ ଗୁଟେ କରି ବନାଲି। ତାପରେ ବଡ଼୍ କଢ଼େଇରେ କିନି ମୁଇଁ ଭାବୁଥିଲି ଛାନମି ବୋଲିକରି, ତାପରେ ସେନ ଭାବଲି ନାଇଁ, ସେନ ତ ମୁଇଁ ମଣ୍ଡା ପିଠା ବନାମି। ତ ଇନ ଫଟାଫଟ୍ ଫଟାଫଟ୍ କିନି ସାତଟା ଆଠଟା ଲେଖା କିନି ଇନ ବନେଇ ବନେଇ କରି ଝପେଇ ଦଉଛେଁ। ତାରପରେ କିନି ସିଆଡ଼କେ ମଣ୍ଡା ପିଠା ବି ସେ ସାଙ୍ଗେ ପୁର୍ ଦିଆଟା ବନେଇ ପକାମି। ତ ଗୁଟେ ଗୁଟେ କରି ସେନ ମୁଇଁ ବସେଇ ପକଉଛେଁ, ଆରୁ ବନାବାର୍ ଭିତରେ କିନି ପାଏନ୍ ଡବକିବାର୍ ଭିତରେ କିନି ମୁଇଁ ପାଞ୍ଚ ସାତଟା ମଣ୍ଡା ତ ବନେଇ ହିଁ ପକାମି। ତ ଇନ କିନି ମନକେ ମନ୍ ଇଟା ଆରାମସେ କରି ଉଫଲି ଆଏସି। ଯେତେବେଲେ ଉଫଲି ଆସ୍ବା କିନି ଭାବବ ଯେ, ଜାନବ ଯେ କିନି ପିଠା ବଢ଼ିଆ ହେଇଛି। ଆର୍ ନାଇଁ ଉଫଲିବା ବେଲେ ମୋର୍ ମନ୍ ବିଲକୁଲ୍ ଉଦାସ ହେଇଯାଏସି, ବିଲକୁଲ୍ ବି ମତେ ଭଲ୍ ନାଇଁ ଲାଗେ ପରେ। ମତେ କିନି ପୁରୀ ଫୁଲବାର୍ ଅଛେ, ପିଠା ଫୁଲବାର୍ ଅଛେ, ମାନେ ମୋର୍ ଗୁଟେ ହେନ୍ତା ପ୍ରକାରର୍ ଥିସି, ମତେ ନାହେଲେ ଭଲ୍ ନାଇଁ ଲାଗେ। ସେଟା ବନଲା ମାତ୍ରକେ ଖରାପ୍ ହେଲା ତ ମୋର୍ ମୁଡ୍ ଖରାପ୍ ହେଲା। ତାରପରେ ଫେର୍ ବନେଇ ବନେଇ କରି ଫେର୍ ଗୁଟେ ଥର ଇଟା ମୁଇଁ ଛାନି ଦଉଛେଁ। ଯେହେତୁ ଟିକେ ଛୋଟ୍ଟା କଢ଼େଇ ଏ ତ ଟିକେ ଟାଇମ୍ ଲାଗ୍ବା, ସାତଟା ଆଠଟା କରି ଛାନବାର୍ ଲାଗି ପଡୁଛେ, ବେଶୀ ବେଶୀ ତ ଛାନି ପାରୁ ନାଇଁ। ତ ଟିକେ ଟିକେ କମ୍ କରି ବନଉଛେଁ, ଆର୍ ସିଆଡ଼କେ ମଣ୍ଡା ପିଠା ବି ବନେ 10ଟା ବାଗି ସିଝାମି। ଖାଇବାର୍ ଲାଗି। ତ ଚାଲ ଫେର୍ ଦେଖମା କେତେ ଟେଷ୍ଟି ବନୁଛେ ଯେ। ତ ସେ ଆଡ଼କେ ମୁଇଁ ସିଝବାର୍ ଲାଗି ଛାଡ଼ିଦେଲି ଆରାମସେ କରି, ଆର୍ ସେଟା ସିଝୁଥାଉ। କଢ଼େଇରେ ଯେହେତୁ ମୁଇଁ ସିଝେଇଛେଁ, ଜଲ୍ଦି କରି ହିଁ ସିଝିଯିବା। ତ ଇଆଡ଼କେ କିନି ମୁଇଁ କାଣା କଲି, ଯେନ୍ଟା କି ଫୁଲି ଆସିଥିଲା ବଢ଼ିଆ କରି, ଦେଖି ପାରୁଥିବେ କେତେ ଉପରେ ଉପରେ ପହଁରୁଥିଲା ନି। ଆପଣମାନେ ପିଠା ବନାସନ୍ ଯେନ୍ତା ଫୁଲସି କାଁ କହେବେ ତ ମତେ। ମତେ କିନି ବେଙ୍ଗଟି କାଁ ବୋଲଛନ୍, "ବହୁ ଗୋ, ତମର୍ ଇଟା କେନ୍ତା ଇଟା ଫୁଲୁଛେ? ଆମେ ବନାସୁଁ ଯେ ତମର୍ ମା ବନାସି ତ କେବେ ବି ନାଇଁ ଫୁଲେ" ବୋଲି। ତ ମୁଇଁ କହେଲି, "ତମର୍ ମା ବନେଇ ନାଇଁ ଜାନନ୍, କହେବ ମନିକେ ଟିକେ ଟ୍ରେନିଂ ଆସବେ" ବୋଲିକରି। ତ ବୁଆ କହି ଯାଏସ, ବାଘନି ବାଘନି ଖଉଛୁ, ତୁଇ ବନା ବେଲେ ମତେ ଫେର୍ ବନାବାର୍ ପଡ଼ବା, ମୁଇଁ ନାଇଁ ବନା ହେ ନାଇଁ ହେଲେ ତ ନାଇଁ ହେଲା ରେ ବୁଆ ବୋଲଛନ୍। ତ ଇଆଡ଼କେ କିନି ମୁଇଁ ଯେନ୍ତା ଚଟକିବା ଷ୍ଟାର୍ଟ କନି କି ମୋର୍ ହାତ୍ ପୁଡ଼ି ଯାଇଥିଲା। ତାପରେ ଫୁ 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 କନି, ତାପରେ କିନି ଫେର୍ ଚଟକିନି। ଆର୍ ପେନ୍ ହାତେ ହେଇ ହେଇ ଚଟକିନି। ତାପରେ ଦେଖ କେତେ ବଢ଼ିଆ ସେ ପୁରା ଫଟାଫଟ ଫଟାଫଟ ବନେଇ ଦଉଛେଁ। ମୋର୍ ଏନ୍ତା 90 ସ୍ପିଡ଼ରେ କେନ୍ ବନେଇ ପାରସି କାଁ କହ ତ, ଭିଡ଼ିଓକେ ସ୍ପିଡ଼ କରିକିରି। ତ ବେଶୀ ମଜାକ୍ ହେଇଗଲା। ତାଲ୍ ପିଠାର ବାସ୍ନା ଯେତେ ଭଲ୍ ଲାଗ୍ସି କିନି, ଖାଇବାରେ ବି ହେତେ ଟେଷ୍ଟ ଲାଗ୍ସି। ଘାଏ ଘାଏ ତ ଟ୍ରାଏ କରବାର୍ କଥା। ଇ ସବୁ ଜିନିଷ୍ କାଣା ମୁଇଁ ମୋର୍ ମା ଘର୍ତି ଶିଖିଥିନି ବୋଲଛନ୍, ବିଲକୁଲ ନାଇଁ। ୟୁଟ୍ୟୁବରେ ଦେଖି ଦେଖି ଶିଖିନି ପରେ। କେବେ ମୋର୍ ମା ଘର୍ତି ମୁଇଁ ତାଲ୍ ପିଠା ବନେଇ କରି ନାଇଁ ଖାଇଥିନି। ହଁ, ଇ ସବୁ ଜିନିଷ୍ କିନି ମତେ ରୁଚି ଥିଲା, ମୁଇଁ ଏଖଲା ବନେଇ ବି ପକାହେଁ, ଲେକିନ୍ କେବେ ତାଲ୍ ପିଠା ନାଇଁ ବନେଇଥିଲି। ମାଖନ୍ ପିଠା କେବେ ବନେଇଛନ୍ କାଁ କହ ତ? ଇଟା କିନି ଏନ୍ତା ଦେଖ, ମନ୍କେ ମନ୍ ପୁରା ଉପରକେ ଉଫଲି ଆସି, ଉପରକେ ଉଫଲି ଆସିଲେ କିନି ବଢ଼ିଆ ହେସି ପୁରା। ଇନ ମଣ୍ଡା ପିଠା ବି ଆମର୍ ସିଝି ଯାଇଥିଲା ନା, ଆର୍ ଏକା ସାଙ୍ଗେ ସାତଟା ମଣ୍ଡା ପିଠା ସିଝିଛେ। ଇସ୍, ତ ମୁଇଁ ଦେଖିକରି ପୁରା ଉସତ୍। ଇନ ଅଧିକା ବି ସିଝବା ବୋଲ ତ ଟିକେ ଛୋଟ୍ ଛୋଟ୍ କରବା, ଟିକେ ସାଇଜ୍ ସାଇଜ୍ କରି ରଖବା ବୋଇଲେ। ତାପରେ ଇନ ମୁଇଁ ପିଠା ବି ବନେଇ ଦେଇଥିଲି ନା, ଆରୁ ଆପଣମାନଙ୍କୁ ଦେଖଉଛେଁ, ଟିକେ ଦେଖିବ କରେ ସମସ୍ତେ ଘାଏ ଘାଏ ଶିଖିଥ, ଯେନ୍ମାନେ ବି ଶଶୁର ଘର୍ ନାଇଁ ଯିବାର୍ ତାହେଲେ, ଯେନ୍ମାନେ ଶଶୁର ଘର୍ ଯାଇଛନ୍ ବେଲେ ବି କିଛି ନାଇଁ, ଭିଡ଼ିଓ ଦେଖି ଦେଖି ଏତ୍କି ତ ଶିଖିଥ। ହେଲେ ଭିଡ଼ିଓ ଦେଖୁଥିନୁ ସେ ଦିଦିଟା ବୋଲିକରି ଦିନେ ବି ତ ସୋର୍ କରବ। ତ ଇନ କିନି ତେଲ୍କେ ମୁଇଁ ଇ କରିଦଉଛେଁ, ଆର୍ ଆମର୍ ବେଙ୍ଗଟି ମନକେ କିନି ଖେଦି ଦେନି, "ଯ, ଯ, ତମେ ଜଲ୍ଦି ଯ, ନାଇଁ ହେଲେ କିନି ତେଲ୍ ପିଇଦେବ" ବୋଲିକରି। ଗୁଟେ ଗୁଟେ ଲୋକର୍ ଦେଖବ ନୁ ଛାଇଁ ଥିଲେ କିନି ତେଲ୍ ପିଇଦେସନ୍, ହେନ୍ତା ଆମର୍ ବେଙ୍ଗଟିର ବି କିନି ଛାଇଁ ପଡ଼ଲା ମତଲବ୍ କେ ତେଲ୍ ଇଟା ହେଲା। ଇନ କିନି ମୁଇଁ ଝପୋ ଝପୋ ମୋର୍ ହାତ୍ଟା ତେଲ୍ରେ ବୁଥି ହେଇଯାଇଥିଲା, ଜାନିଛ। ମୋର୍ ବାଗି ଢିଟ୍ କାଣା ତେଲ୍ ଟେକ୍ସି ବୋଲଛ। ତାପରେ ଗୁଲା ଗୁଲା କରିଦେନି, ତାପରେ ଜାନି ହେବା କିନି କେତେଟା ପିଠା ବନବା, ତାହେଲେ ସେ ହିସାବ ମତେ ଟାଇମ୍ ଲାଗ୍ବା ବୋଲି ମୁଇଁ ଆଡ଼ଜଷ୍ଟ ବି ମାରମି। ତାପରେ ଇନ ଫେର୍ ଥରେ ମଣ୍ଡା ପିଠା ବନାବାର୍ ମୁଇଁ ଷ୍ଟାର୍ଟ କରିଦେଇଥିନି, ଆର୍ ପୁର୍ ପିଠା କିଛିଟା ବନଉଛେଁ। ପୁର୍ ଯେହେତୁ ବଚିଗଲା ନା, ତ ଇନ ପୁର୍ ଦେଇ କରିକିନି ଫେର୍ କାକରା ପିଠା ବନଉଥିଲି। ଆରୁ ଦୁଇ ଥର୍ ତିନ୍ ଥର୍ କିନି ବିନା ପୁର୍ ବାଲା ବନାନି, ଆର୍ ଦୁଇ ଥର୍ ପୁର୍ ବାଲା ବନାନି। ହଁ, ସେ ଗାଁ ଯିମା ବୋଲି କରି ଇନ ତ ମୁଇଁ ପିଠା ପନା ବନଉଛେଁ, ବାକି ଗାଁ ଯାଇ ପାରମୁ କି କେନ୍ତା ଯେ, ବାଦଲ୍ ବାଦଲ୍ ପାଗ୍ କରୁଛେ। ଆରୁ ଇନ ମୋର୍ ଆୟୁ ମାନେ, ଅଂଶିକା ମାନେ କିନି ନି ନି କରି ତାକର୍ ମନ୍କେ ମନ୍ ଖଉଛନ୍। ମୁଇଁ ବନାତେଲ୍ ଯାଉଛେଁ, ଆର୍ ଇମାନେ ଖାଇତେଲ୍ ଯାଉଛନ୍, ବନାତେଲ୍ ଯାଉଛେଁ, ଇମାନେ ଖାଇତେଲ୍ ଯାଉଛନ୍। କାହାର୍ ଲାଗି ଆର୍ ବନଉଛେଁ କହ ତ? ଛୁଆ ପିଲା ଆର୍ ମୋର୍ ଘଇତା ଲାଗି ହିଁ ବନାସି, କାଏଁତିଲେ ମୋର୍ ପତି ଦେବ୍ ଜି କେ ଇ ସବୁ ଜିନିଷ୍ ବହୁତ୍ ପସନ୍ଦ। ଦିନେ ଛନେ ଯଦି ମୁଇଁ କାଣା ନାଇଁ ବନାମି, ଧର କେବେ କାଣା ବନଉଥିସି ମୁଇଁ, ଦିନେ କି ଛନେ ଯଦି ନାଇଁ ବନାନି କିନି, ଦିନେ ତ ତୁମ୍ ପୂର୍ବେ ଦୁଇ ଦିନର୍ ଦିନେ କିନି ଆଜ୍ କାଣା ଗୁଟେ ଅଛେ କି, କାଣା ଗୁଟେ ଅଛେ, ତିନ୍ ନମ୍ବର୍ ଦିନେ କିଛି ନାଇଁ ବନାବାର୍ ନା, ପୁରା ଏନ୍ତା କହେସନ୍। ତ ହେଥିର୍ ଲାଗି ଏଖା ମତେ ବନାବାର୍ ଲାଗି ପଡ଼୍ସି। କେନ୍ତା ପିଲା ଗୁଟେ ପାଇଛନ୍ ରେ ବୁଆ ମୋର୍ ଶାଶୁ ଶଶୁର୍, ମୁଇଁ ହିଁ ସକଲି ସକଲି ମରୁଛେଁ। ତାପରେ ଇନ ଦେଖ, ସାତ୍ ସାତ୍ଟା ପିଠା, ଆଠ୍ ଆଠଟା ପିଠା ଏକା ସାଙ୍ଗେ ଛାନି ହେଇଯାଉଛେ। ଆଏଜ୍ର ତେଲ୍ କିନି ବିଲକୁଲ୍ ବି ନାଇଁ ସରବାର୍, ଯେତ୍କି ତେଲ୍ ପହେଲାରେ ଥିଲା ହେତ୍କି ତେଲ୍ ଏଖା ଲାଷ୍ଟ ତକ୍ ବି ଥିଲା। ତ ବହୁତ୍ ତେଲ୍ ନାଇଁ ଚୁହିଲା ଆଏଜ୍, କେନ୍ତା ଯେ ବଢ଼ିଆ, ମତେ ତ ଭଲ୍ ଲାଗଲା ବଲ ତ। ତାରପରେ କିନି କିଛିଟା ମଣ୍ଡା ପିଠା ଫେର୍ ବନେଇଥିନି, ଆର୍ ମତେ କିନି ପୁରା ଅଥା ଲାଗି ଯାଇଥିଲା ନା ଠିଆ ହେଇ ହେଇ କରି। ଆପଣମାନେ ସିନା 12 ମିନିଟ୍ରେ ଭିଡ଼ିଓ ଦେଖି ପକାଲେ, ଲେକିନ୍ ମୋର୍ କିନି 12 ବାଜି ଯାଇଥିଲା ନା ଇ ମଣ୍ଡା ପିଠା ବନଉ ବନଉ। ତ ହେଥିର୍ ଲାଗି କିନି ମୁଇଁ କାଣା କନି, ସିଧା ମଣ୍ଡା ପିଠା ବାଗି ଗୋଲ୍ ଗୋଲ୍ କରିଦେନି, ତାପରେ ସେନ କିନି ମୋମୋସ୍ ବାଗି ଚୁଟି ଚୁଟା ଦେଇକରି ସିଝେଇ ଦେନି। ସିଝଲା ବେଲକେ ଯାହା ବି ହଉଛେ ହଉ ବୁଆ, ଆର୍ ମୁଇଁ ନାଇଁ ପାରା ନା ବୋଲିକରି। ତ କେତେ ପରିଶ୍ରମ ଲାଗଲା ଗୁଟେ ଜାଗାତେ ଠିଆ ହେଇକରି ବନାବାକେ। ତ ହେତ୍କି ପରିଶ୍ରମ ଆପଣମାନଙ୍କୁ ତ ବିଲକୁଲ୍ ନାଇଁ ଲାଗେ ମୋର୍ ଭିଡ଼ିଓକେ ଗୁଟେ ଲାଇକ୍ କରି କରି କମେଣ୍ଟ କରବା ଲାଗି। ଦେଖୁ ଦେଖୁ ହିଁ କମେଣ୍ଟ କରିଦବ, ତ ଜଲ୍ଦି କରି ଯାଇକରି କମେଣ୍ଟଟେ କରିଦିଅ। ତ ଇନ ମୋର୍ ମଣ୍ଡା ପିଠା ଫେର୍ ଥରେ ବନାବାର୍ ମୋର୍ କେତେଟା ଯେତେଟା ବି ହଉ ବୋଲ ତ 4, 8, 10ଟା ଯେତେଟା ବି ହଉ, ସେଟାକେ ମୁଇଁ ବନେଇ ପକାଲି। ଆଉ ଏଇଟାକେ ଫେର୍ ଢାବି କରି ଛାଡ଼ିଦେମି ସିଝବାର୍ ଲାଗି। ତ ଜଲ୍ଦି ଜଲ୍ଦି ସିଝି ଯା ମା, ତତେ ଫେର୍ ଖାଇବାର୍ ଅଛେ ମତେ, ମନ୍ ଲାଗଲା ନା, ଭୋକ୍ ବହୁତ୍ ଜୋର୍ ଲାଗଲା ନା। ତାପରେ କିନି ଇନ ମୁଇଁ ଫୁଲି ବି ନି ଆସିଥିଲା, ତାରପରେ ବି ଉଲ୍ଟେଇ ଦଉଛେଁ, ଫୁଲଲେ ଫୁଲ୍, ନାଇଁ ହେଲେ ନାଇଁ ବୋଲିକରି। ତ ମଣ୍ଡା ପିଠା କେନ୍ତା ହେଇଛେ, ଚାଲ ଘାଏ ଦେଖଉଛେଁ। ମୁଇଁ ତ ରହି ନାଇଁ ପାରବାର୍, ଆପଣମାନେ ରହିବେ କେଁ? ହେ ଫ୍ରେଣ୍ଡସ୍, ତ ଫାଇନାଲି ମୁଇଁ ବନେଇ ସାରିଛେଁ ମଣ୍ଡା ପିଠା, ତାର୍ ସାଙ୍ଗେ ଇଟା ହଉଛି କାକରା ପିଠା। ଦୁଇ ପ୍ରକାର ପିଠା ବନେଇଛେଁ। ଏବେ ମୁଇଁ ଯାଉଛେଁ ଖାଇବାର୍ ଲାଗି। ଛୁଆମାନେ ତ ଖାଇକରି ସ୍କୁଲ ବି ଯାଇ ସାରଲେ ନା। ବହୁତ ହି ବଢ଼ିଆ ଦିଶଛେ ଦେଖବାର୍ ତି। ବାକି ଖାଇବାର୍ ତି କେନ୍ତା ଲାଗ୍ବା ଯେ ମୁଇଁ ତ ନାଇଁ ଜାନେ। ମଣ୍ଡା ପିଠା କିଛି ମୁଇଁ ରଖି ଦେଇଥିସି ଦେବ୍ ଲାଗି। ଆରୁ କାକରା ପିଠା ତ ଜାନିଛନ୍, ଗାଁ ଯିବା, ଆମର ଗାଁ ଯିମୁ ଆଏଜ୍। ଖାଲି ବର୍ଷା ନାଇଁ ଦଉ, ଉଷଦ ହଉଛେ, ବାକି ଉଷଦ ବେଡ଼ି ନାଇଁ ହେଇଯାଏ ତ। ତ ମଣ୍ଡା ପିଠା, କାକରା ପିଠା, ଚକେଲ୍ ପିଠା, ତାପରେ ରୁଖା ପିଠା, ତାପରେ ଟଠା ପିଠା। ତାଲର ତ ମୁଇଁ ପାଞ୍ଚଟା ପିଠା ଜାନସି, ତାର ସାଙ୍ଗେ ବରା ବି ଜାନସି, ସେଟା ବି ବରା ପିଠାରେ ଯଦି ଯାଉଛି ବେଲେ ଛଅ ପ୍ରକାର ଜାନିଛେଁ। ଆପଣମାନେ କେତେ ପ୍ରକାର ଜାନିଛନ୍? ଆରୁ ଟଠା ପିଠା ତ ବନେଇ ନି ପାରେ, କେନ୍ଥିର୍ ଲାଗି ବିରି ହିଁ ନାଇଁ ନା ଆମର୍ ତି। ତ ଫେର୍ ବି ତାଲ୍ ଯଦି ମିଲବା ବେଲେ ମୁଇଁ ଟ୍ରାଏ କରମି ବନାବାର୍ ଲାଗି। ଏଥର ଯିମି ଆମର୍ ଗାଁ ବେଲେ କିନି ବିରି ଦୁରା, ଦାଏଲ୍ ଦୁରା, ଜାଣା ବି ଦୁରା ଆନିକରି ଆସ୍ମି। ନାଇଁ ନା ଦିଅ, ଯେନ୍ତା କରି ବି ଦିଅ ବୋଲମି, ଆରୁ ମୁଇଁ ନି ଜାନେ ବୋଲମି। ତ ଖାଲି ଆମର୍ ଗାଁ ଯାଏସି। ତ ଚାલો ଫେର୍ ମୁଇଁ ଖାଇସି ପିଠା ଗୁଟେ, ମଣ୍ଡା ଦୁଇଟା। ବାଏ, ଫେର୍ ଗୁଟେ ଭିଡ଼ିଓରେ ଦେଖା ପଡ଼ମି। ହଁ, ବାଏ କାଣା, ଯାଏସି ମୁଇଁ ଖାଇ କରି ଫେର୍ କପଡ଼ା ତ ରଖବାର୍ ଅଛି, ଫେର୍ କାଣା କାଣା ପିନ୍ଧବାର୍ ଅଛି, ରେଡି ହେବାର୍ ଅଛି, ଦୁନିଆ ଭର ରନ୍ଧା ବଢ଼ା ଫେର୍ କରବାର୍ ଅଛି। ବାଏ କାଣା, ମୁଇଁ ଖାଇ ଯାଏସି ଖାଲି। ଚଲୋ। ଓହୋ, ଖାଇଲା ପିଇଲା ବି ତ ଜିରାବାର ଅଛେ, କପଡ଼ା ତା ଟିକେ ଚହତି ଦେବାର ଅଛେ। ଦେଖ, ଗାଁ ଯିମି ବୋଲିକରି ମନ୍ କରିଛେଁ, କିଛି ଗ୍ୟାରେଣ୍ଟି ନାଇଁ, ସେ ପାଏନ୍ ଛାଡ଼ଲେ ଯିମି, ନାଇଁ ଛାଡ଼ଲେ ତ ନାଇଁ ଯାଏ। ହେଥିର୍ ଲାଗି କିନି ମୁଇଁ କାଣା କରୁଛେଁ, ଇନ ବସିକରି କପଡ଼ା ଲତାକେ ଚହତି ଦଉଛେଁ। ଆଏଜ୍ ଚହତିମି, କାଏଲ୍ ଚହତିମି ବୋଲିକରି ରଥଯାତ୍ରା ସରିକରି ଶ୍ରାବଣ ମାସ୍ ପଲେଇ ଆସିଲା ନା, ମୁଇଁ କପଡ଼ା ତାକେ କେବେ ଚହତି ନାଇଁ ଥିଲି। ଇ ଯେନ୍ ଶାଢ଼ୀଟା ନାଇଁ ଦିଶୁଛେ ଆପଣମାନଙ୍କୁ, ଇଟାର୍ ଲିଙ୍କ୍ କିନି ମତେ ମାଗୁଛନ୍। ମୁଇଁ ଥରେ ଦେଇଥିଲି ଲିଙ୍କ୍, ବାକି ଇଟାର୍ କିନି ଷ୍ଟକ୍ ଆଉଟ୍ ଏବେ ବି ଅଛେ। ମୁଇଁ ବାରମ୍ବାର ଯାଇକରି ଚେକ୍ କରୁଛେଁ ଯେ ଇଟା ଷ୍ଟକ୍‌ରେ ଆସ୍ଲା କି ନାଇଁ ଆସ୍ବାର୍ ବୋଲିକରି। ବହୁତ ବଢ଼ିଆ ଜିମିଚୁର ଶାଢ଼ୀ ଅଛେ, ବହୁତ ବଢ଼ିଆ କ୍ୱାଲିଟି ଅଛେ। ମତେ କିନି 1800 କି କେତେ ଏନ୍ତା ଗୁଟେ ପଡ଼ିଥିଲା, ମତେ ଠିକ୍ ସେ ସୋର୍ ନାଇଁ ନା। ବାକି କିନି ଇଟା ବ୍ରାଉନ୍ କଲର୍ ଅଛେ, ମାନେ କଥା କଲର୍ ଅଛେ। ମୁଇଁ ଯେନ୍ଟା କିନି ଲିଙ୍କ୍ ଦେଇଥିନି, ସେଟା ଅଛେ ଟିକେ ରେଡ୍ କଲର୍ ଟାଇପ୍‌ର। ତ ବହୁତ ସୁନ୍ଦର ଦିଶୁଥିଲା। ବାକି ଲିଙ୍କ୍ ଇଟାର୍ କିନି ଏବେ ତକ୍ ବି ଷ୍ଟକ୍ ଆଉଟ୍‌ରେ ଅଛି, ମାନେ ଷ୍ଟକ୍‌ରେ ଆସ୍ବା ବେଲେ ତ ଲିଙ୍କ୍ ଦେମି, ତ ହେଥିର୍ ଲାଗି। ତାପରେ କିନି ମୁଇଁ ନା ସବୁ ଶାଢ଼ୀ ମାନକେ ବାହାର କରୁଛେ, ଗାଁ ଯିମି ଯେ ପ୍ୟାକିଂ କରୁଛେ ବୋଲୁଛ, ହେନ୍ତା ବିଲକୁଲ ନାଇଁ, ସେ ପ୍ୟାକିଂ ନାଇଁ କରବାର୍। ଇ ସବୁ ଶାଢ଼ୀ କିନି ଫେର୍ ଗୋଜ ଗୋଜ କରି ରଖବାର୍ ଲାଗି ପଡ଼୍ସି। ଯେତେ ସାରା ଶାଢ଼ୀ ଅଛି କିନି ମୁଇଁ ସେ ଶାଢ଼ୀ ଭିତରେ କେବକେ ଫିଟ୍ ଆସ୍ମି ରେ? ଯେତେ ଡାଇଟିଂ କରୁଛେଁ, ହେତେ ମିଠା ଖାଉଛେଁ, ଯେତେ ଡାଇଟିଂ କରୁଛେଁ, ହେତେ ଚଟପଟା ଖାଉଛେଁ, ଯେତେ ଡାଇଟିଂ କରୁଛେଁ, ହେତେ ତେଲିଆ ଖାଉଛେଁ। ମୋର୍ ତ ଡାଇଟିଂ ଡାଇଟିଂ ହେଇଯାଉଛେ ରେ ବୁଆ, ନି କହନା, ମୁଇଁ କେନ୍ତା କରି ସୁକୁମି ବାଗି ଲାଗୁଛେ। ଯେତେବେଲେ କିନି ନର୍ଦା ଧୁପା କାମ୍ ହଉଥିଲା, ସତ୍ କହେମି, ମାନେ ଟିକେ ହେଲ୍ଦି ଥିନି ମୁଇଁ। ଭିଡ଼ିଓ ବନାବା ଯେତେବେଲେ ଷ୍ଟାର୍ଟ କରିଦେଲି, ମାନେ ଏନ୍ତା ନର୍ଦା ଧୁପା କାମ୍ ହେଇଗଲା ମତେ ଯେ କିନି ରାତ୍ ରାତ୍ ଭର୍ ଶୁଇବାର୍ ନାଇଁ ଭିଡ଼ିଓ ଏଡିଟିଂ ଚକ୍କର୍‌ରେ, ଦିନ୍ ଦିନ୍ ଭର୍ କାମ୍ କରୁଥିମି ଭିଡ଼ିଓ ବନାବାର୍ ଚକ୍କର୍‌ରେ। ତାର୍ ପରେ କିନି ମୁଇଁ ଠଡ଼ା ହେଇ ଶୁଖିଗନି ଯେ ମୁଇଁ ଆର୍ କେବେ ମୁଟେଇ ହି ନାଇଁ ଥିଲି। ଯେତେବେଲେ ମୋର୍ ଟେନସନ୍ ଗଲା, ମୁଇଁ ମୁଟାବାର୍ ଷ୍ଟାର୍ଟ ହେନି ଯେ ଆର୍ ଶୁଖବାର୍ ନାଁ ନାଇଁ ନଉଛେଁ। ଏବେ ଯେତେ ଟେନସନ୍ ନିଏ, ଯେତେ ଡାଇଟିଂ କର, ଯେତେ ଜାଣା ନର୍ଦା ଧୁପା ଯାହା ବି କର, ମୁଇଁ ଆର୍ ଶୁଖମି ନାଇଁ। କାଁ କର୍ମି ଆର୍ କହ? ତ ତାର୍ ପରେ କିନି ଇନ ମୁଇଁ ସବୁ କପଡ଼ା ତାକେ ପେସରେ ଦେଇଛେଁ। ମୁଇଁ ତ ଚହତିସି, ଆପଣମାନେ କାଣା ଦେଖି ଦେଖି ବୋର୍ ହେବେ କାଁ? ନାଇଁ ଦେଖନ୍ ନା, ଯ ଖଣେ ହେ ଦୂର୍ ବୁଲି ବୁଲା କରି ଆସ ହେଲେ। ତ ଇନ କିନି ମୁଇଁ ମୋର୍ ଗୋଲ୍ଡ ଜୁଏଲାରୀ, ଚୁରି ସବୁ ବାହାର୍ କରିଥିନି, ଗାଁ ଯିବାର୍ ଉସତ୍ ତି ଜିନିଷ ପିଲେ। ନାଇଁ ବୋ ରଖୁଥିନି, କାଣା ଖୁସ୍ ହଉଛ କାଁ ଗାଁ ଯିମି ବୋଲିକରି? ପାଏନ୍ ବର୍ଷା ବାହାରେ ଦଉଛେ, ହେଥିର୍ ଲାଗି କିନି ମନ୍କେ ମନ୍ ଇଟା ରଖି ପକଉଛେଁ ହସି ହସି କରି। କାଁ କରବ ବୋ, ଏତେ ସାରା ଜିନିଷ୍ ରଖିଛେଁ, ମତେ ବି ମନ୍କେ ମନ୍ କାହେ ଲାଗ୍ସି, ଫେନ୍ସି ଷ୍ଟୋର୍ ଘାଏ ଦି ଦେତି କାଁ ବୋଲିକରି। ସବ୍ ବିକ୍ରି ବଟା ହେଲେ ହେଇଯାଏତା। ସାବିତ୍ରୀ, ସରି ସରି, ରଥଯାତ୍ରା ଦିନଟା କିନି ମୁଇଁ ରଖା ରୁଖି ନାଇଁ କରିଥିଲି, ତ ହେଟା ସବୁ ରଖିଦେଇଥିନି। ଆଉ ତ ମତେ କିନି କମେଣ୍ଟ କରସନ୍ ଯେ, ସିଷ୍ଟର୍, ଆର୍ ତମେ ଏନ୍ତା ସବୁ ଜିନିଷ୍ ମାନେ ନାଇଁ ଦେଖାବ ଭିଡ଼ିଓ ଥି ବୋଲିକରି। ତ କାଁ କର୍ମି କହ? ମୁଇଁ ଯଦି ରଖିଛେଁ ବୋଲିକରି କହେମି ବି କେନ୍ ବିଶ୍ୱାସ୍ ନାଇଁ କରେ। ଆର୍ ମୁଇଁ ଯଦି ଲୋକକେ ନାଇଁ କହେମି ବୋଲେ ଲୋକ୍ କିନି ଭାବସନ୍ ଯେ କିନି କାଣା, ଆମର୍ ଗାଁରେ ଯେତେ ଲୋକ୍ ବି ଦେଖସନ୍ କିନି, ସେମାନେ ଭାବସନ୍ ଯେ କିନି ଇଟା କାଙ୍ଗାଲିଟା ଆର୍ ଇଟାର୍ ପାଖେ କିଛି ହେ ନି ନା ବୋଲିକରି, ଜାନିଛ। ମୋର୍ ବୁଆ ଘରର୍ ଲୋକ୍ ତ ଆର୍ ସତ୍କେ ସତ୍ ଭାବସନ୍ ଯେ ଇଟା ପୁରା କାଙ୍ଗାଲଟା, ଇଟାର୍ ପାଖେ କିଛି ବି ନାଇଁ ନା, ଇଟାର୍ ପାଖେ ପିନ୍ଧବାର୍ ଲାଗି ବି ନାଇଁ। ଲୋକର୍ଟା ମାଗି ଆନି ଆନି କରି ଭିଡ଼ିଓ ବନାସି, ଲୋକର୍ଟା ମାଗି ଆନି ଆନି କରି ଲଥି ହେସି, ଲୋକର୍ଟା ମାଗି ଆନି ଆନି ମାଖୁଛେ, ଘସୁଛେ, ଲଗଉଛେ, ପିନ୍ଧୁଛେ, ଗାଁ ସାରା ଗାଁ ସି ଝରିଆଟା ଆନିକରି ଗଡ଼ରେଜରେ ରଖିକରି ହେଟା ଭିଡ଼ିଓ ବନାସି ବୋଲିକରି। କାଏଁଥିର୍ ଲାଗି ମତେ ଇ ଜିନିଷଟା କିଏ ଗୁଟେ କହେଲା ଆର୍ ମୁଇଁ ଶୁନିଛେଁ, ଆମର୍ ଗାଁର୍ ଲୋକ୍ ହିଁ କହିଛେ। ହଁ, ତ ହେଥିର୍ ଲାଗି ମୁଇଁ ସବକର୍ ନିକେ ଟିକେ ଟିକେ ଦେଖେଇ ହେସି, ସତ୍ କହେଲେ ହେବା। ତ ବସ୍ ସେଟା ଥିଲା କଥା। ଆରୁ ଲୋକ୍ ତ ଗରିବ୍‌କେ ଗରିବ୍ ହି ଭାବ୍‌ବେ, କେନ୍ତା ମହାଜନ୍ ତ ନାଇଁ ଭାବନ୍ ନା, ମହାଜନ୍‌କେ ଲୋକ୍ ସବୁବେଲେ ମହାଜନ୍ ହି ଭାବ୍‌ବେ, ତାର୍ ପାଖେ ଥାଉ ନାଇଁ ଥାଉ, ହେଁ କି ନି? ଆମେ ତ ଗରିବ୍‌କେ ଗରିବ୍ ହି ଥିମା, ଆର୍ ଆମେ କେବେ ମହାଜନ୍ ତ ହଉଁ ନାଇଁ। ତ ବସ୍ ଭୁରି ଭୁରି ବର୍ଷା ଦେଲା, ସେତେବେଲକେ ଇଟା କପଡ଼ା ଲତା ଫେର୍ ପକେଇ ଦେଇଥିଲି, ପୁରା ଭିଜି ଯାଇଛେ ପତପତା ତେଲ୍ ଜାନିଛ କି ନି, ବାହାରେ ପକେଇ ଦେଇଛେଁ, ପତପତା ତେଲ୍ ଭିଜି ଯାଇଛେ। ଆଉ ଏଇଟାକେ ନେସି ମୁଇଁ ଘରେ ସୁଖାମି, ଆର୍ ଭିଡ଼ିଓଟାକେ ଇନ ଦି ଏଣ୍ଡ କରୁଛେଁ ପିଲେ। ଯାଉଛେଁ, ଫେର୍ ଗୁଟେ ଭିଡ଼ିଓରେ ଆସ୍ମି, ଫେର୍ ନାଚି ନାଚି ଡେଗି ଡେଗି ଭିଡ଼ିଓ ବନାମି।